ପଢ଼ଲା, +2 ପଢ଼ଲା, ଆର୍ ପଢ଼ଲା ବିଏ। ମେଟ୍ରିକ୍ ପଢ଼ଲା, +2 ପଢ଼ଲା, ଆର୍ ପଢ଼ଲା ବିଏ। ଗୁଟେ ଚଉଲେ ଗଢ଼ା ଆମର୍ ଝି, ଆମେ ନୁରୁଛୁଁ ଚାକ୍ରିଆ ଜୁଏଁ, ଆମେ ନୁରୁଛୁଁ ଚାକ୍ରିଆ ଜୁଏଁ। ପାଠ୍ ପଢ଼ିଛେ ସୁନ୍ଦରୀ ଅଛେ, ବିହା ହେବ ଯଦି କିଏ। ପାଠ୍ ପଢ଼ିଛେ ସୁନ୍ଦରୀ ଅଛେ, ବିହା ହେବ ଯଦି କିଏ। ପିଅନ ହଉ କି ସାହେବ ହଉ, ଚାକ୍ରି କରିଥାଉ ସିଏ। କେଁ ଯେ ବଏଲେ ଆମେ ନୁରୁଛୁଁ ଚାକ୍ରିଆ ଜୁଏଁ, ଆମେ ନୁରୁଛୁଁ ଚାକ୍ରିଆ ଜୁଏଁ। ପହେଲା ଆଏଲା ଚାଷୀ ପିଲାଟେ, ହେତ୍କେ ଆଏଲେ ବିଜନେସିଏ। ପହେଲା ଆଏଲା ଚାଷୀ ପିଲାଟେ, ହେତ୍କେ ଆଏଲେ ବିଜନେସିଏ। ନାଇଁ ଦଉଁ ବୋଲି କହେନୁ ତାହାକୁ, ମନ୍ ଦୁଃଖ୍ କଲେ ସିଏ। କେଁ ଯେ ବଏଲେ ଦେ ଗମେଣ୍ଟ ଚାକିରିଆ ବର। ଚାଷୀ ପିଲା ଆରୁ ବିଜନେସିଆକେ ପସନ୍ଦ କରିଥିଲା ସିଏ। ବଏଲେ ଆମର୍ ଟୁକେଲଟା ଆଜ୍ଞା। ଚାଷୀ ପିଲା ଆରୁ ବିଜନେସିଆକେ ପସନ୍ଦ କରିଥିଲା ସିଏ। ବୁଝେଇ ସୁଝେଇ କରି ମନା କନୁ ଯେ ତାର୍ ମନ୍କେ ବୁଝାଲା ଘାଏ। କେଁ ଯେ ବଏଲେ ଆମେ ନୁରୁଛୁଁ ଚାକ୍ରିଆ ଜୁଏଁ, ଆମେ ନୁରୁଛୁଁ ଚାକ୍ରିଆ ଜୁଏଁ। ନାଇଁ ଜାନିଥେଇ, ନାଇଁ ଭାବିଥେଇ, ଏନ୍ତା ହେବା ବୋଲି କିଏ। ନାଇଁ ଜାନିଥେଇ, ନାଇଁ ଭାବିଥେଇ, ଏନ୍ତା ହେବା ବୋଲି କିଏ। ବିହା ବୟସ୍ ତାର୍ ଗଡ଼ି ଗଲାକେ ବିଷ୍ ପିଇ ଦେଲା ସିଏ। କାଏଁ ଯେ ବଏଲେ ଆମେ ନୁରୁଥିନୁ ଚାକ୍ରିଆ ଜୁଏଁ, ଆମେ ନୁରୁଥିନୁ ଚାକ୍ରିଆ ଜୁଏଁ। ଚାଷୀ ପିଲା ନି ତ ବିଜନେସିଆକେ ଯଦି କରିଥିତି ମୁଇଁ ଜୁଏଁ, ଚାଷୀ ପିଲା ନି ତ ବିଜନେସିଆକେ ଯଦି କରିଥିତି ମୁଇଁ ଜୁଏଁ, ସୁଖେ ରହିଥିତା, ମୋର୍ ଘରକେ ଆସିଥିତା, ବିଷ୍ ନି ପିଇଥିତା ସିଏ। ଛି, ଛି, ଛି। ଆମେ ନୁରୁଥିନୁ ଚାକ୍ରିଆ ଜୁଏଁ, ଆମେ ନୁରୁଥିନୁ ଚାକ୍ରିଆ ଜୁଏଁ। ମନେ ରଖିଥ ବଡ଼୍ ସିଆନ୍ ଯେତେ, ଆରୁ ଯେତେ ବହେନ୍ ଭାଏ। ମନେ ରଖିଥ ବଡ଼୍ ସିଆନ୍ ଯେତେ, ଆରୁ ଯେତେ ବହେନ୍ ଭାଏ, ଟୁକେଲର୍ ଜୀବନକେ ବରବାଦ୍ ନାଇଁ କର। ଶ୍ୱଶୁର ବୁଢ଼ା ଖୋଜେ ଗମେଣ୍ଟ ଚାକିରି।